ହ୍ୟାଲୋ ଦୋସ୍ତ, ଫିର୍ ଥରେ ଆପଣମାନକେ ସ୍ୱାଗତ କରୁଛେଁ ମୋର୍ ନୂଆ ବ୍ଲଗ୍ ଭିଡିଓରେ। ସବକେ ଜୟ ମା ଲଙ୍କେଶ୍ୱରୀ, ଜୟ ମାଣିକେଶ୍ୱରୀ, ଜୟ ମା ସମଲେଶ୍ୱରୀ। ତ ଆଜି ଆମେ ଆସିଛୁ ଇଟା ଝିଟକି ଗାଁ, ଗାଁର ନାଁ ହଉଛେ ଝିଟକି। ଇଟା ହଉଛେ ପାଇକମାଲ ଏରିଆରେ ଅଛେ ଇଟା ଝିଟକି ଗାଁର ନାଁ। ଝିଟକି ୟା ଝିଟକି ସେଟା କନଫର୍ମ ନି କହିପାରେ, ପରେ କହେମି ସେଟା ମୁଇଁ। ତ ଏବେ ଏକା ଜଷ୍ଟ ଇଟା ମାନେ 7 ବାଜିଛେ, ମାନେ ସକାଲ। ଇଟା ସବୁ ପିଲାମାନେ ଫ୍ରେଶ୍ ହେବା ଲାଗି ଯାଇଛନ୍, ଧୀରେ ଧୀରେ ସବୁ ଆସୁଛନ୍। ତ ଆମେ ଇଟା ମାନେ ନଭେମ୍ବର ମାସର ଫାର୍ଷ୍ଟ ପ୍ରୋଗ୍ରାମ ଆମର ଇଟା 3 ତାରିଖ ଆଜି। ତ ଆଜି ଆମେ ମ୍ୟାରେଜ୍ ପ୍ରୋଗ୍ରାମ ଆସିଛୁଁ ଇଟା, ମାନେ ଇନୁ ଆମେ ବରାତି ଯିମୁ କେନ ଯେ ଇଟା ସୁବର୍ଣ୍ଣପୁର ଏରିଆକେ ଯାଇ ପାରୁନି ହେଲେ ରାମପୁର, ଏନ୍ତା ଶୁନବାକେ ପାଇଛେ ମୁଇଁ। ତ କେନ ଯେ କନଫର୍ମ ଆପଣମାନକେ କହିଦେବି, ଏଟା ମୁଇଁ ଡିଟେଲ୍ସ ପୁରା ପ୍ରପର ପଚରାବି ଆଉ କେନ ଯିମୁ ଯେ ସେଟା କନଫର୍ମ କହିଦେବି। ତ ଅନେକ ପିଲାମାନେ ଆସିଛନ୍, ମାନେ ନୂଆ ପିଲାମାନେ ବି କେତେଟା ଆସିଛନ୍, ଆଉ ସବୁ ପିଲାମାନେ ଆସିଛନ୍। ତ ମୁଇଁ ବେଶୀ ଦିନ ଗ୍ୟାପ୍ ପରେ ଆସିଛେ ପ୍ରୋଗ୍ରାମ, ତ ମତେ ବିଟ୍ ମାନେ ବି ମୁଇଁ ଟିକେ ଭୁଲି ଗଲି ନ, ଟିକେ ଅଲଗା ଲାଗୁଛେ ମାନେ। ଆଉ ସାଉଣ୍ଡ ସିଷ୍ଟମ ବି ଚେଞ୍ଜ କରିଦେଇଛନ୍, ଯେନ୍ତା କି ଆମେ କହେସୁ ପୁଙ୍ଗା ଚୁଙ୍ଗା, ଏଟା କାଣା କହେସୁ ଯେ ଆମେ ତ ପୁଙ୍ଗା କହେସୁ। ତ ସେ ପୁଙ୍ଗା ମାନକେ ମାନେ କାଢ଼ିକି ତାର୍ ଜାଗାରେ ଲାଇନର ବୋଲସନ୍, ସେଟା ଲଗେଇଛନ୍। ତ ସେଟା ବି ଦେଖାବି ମୁଇଁ, ସାଉଣ୍ଡ ଦେଖାବି, ଆଉ ଅନେକ ଜିନିଷ୍ ଅଛେ ଦେଖାବାଟା। ସବୁ ସାଙ୍ଗସାଥି ମାନେ, ମୋର୍ ପୁରୁଣା ସାଙ୍ଗମାନେ ବି କେତେଟା ଆସିଛନ୍, ତ ସେମାନକେ ବି ଦେଖାବି। ତ ଚାଲ ଯିମା ଗାଡ଼ି ଆଡ଼େ। ତ ଇଟା ଆପଣମାନେ ଦେଖିପାରୁଥିବେ, ଇଟା ଫ୍ରଣ୍ଟ ଗେଟ୍। ଚାଲ ଭିତର ଆଡ଼େ ଯିମା। ଫ୍ରଣ୍ଟ ଗେଟ୍ ତାକର୍ ମାନେ ଇଆଡ଼େ ଇଟା ମୋଡ଼ ଶାଲ ଅଛେ ଭିତରେ, ଆଉ ତାକର୍ ଘର୍ ସାଇଡ୍ରେ ଅଛେ ଟିକେ। ଏବେ ବି ଚାଲିଛେ ତା କାମ, ଡେକୋରେସନ୍ କାମ, ଟେଣ୍ଟ ବାଲେ ଦେଖିପାରୁଥିବେ। ତ ଶୀତ୍ ମାସ ହେ, ଯେନ୍ତା ଆପଣମାନେ ଜାଣିଥିବେ, ଟିକେ ମାନେ ଟିକେ ଲେଟ୍ ହେସି ଏକା, ଡିଲେ ହେସି ଟିକେ ଟାଇମିଂ। ଆମେ ଖରା ମାସରେ ତ 8 ବଜେ ଆଡ଼େ ଷ୍ଟାର୍ଟ କରିଦେଇଥିଲୁ ପ୍ରୋଗ୍ରାମ, ବାକି ଶୀତ୍ ମାସ ଟିକେ ମାନେ ଗାଧବାଟା ଟିକେ ଲେଟ୍ ଲାଗିଯାଏସି। ତ ଷ୍ଟାର୍ଟିଂ ନାଇଁ କରବାର୍ଟା, ଟିକେ ଟାଇମ୍ ପରେ କର୍ମୁ। ସବୁ ପିଲାମାନେ ଚା ପାନି ପିଉଛନ୍ ସିଆଡ଼େ। ତ ଏନ ଦେଖିପାରୁଥିବେ, ଆମର ଗାଡ଼ି ଅଛେ ଏନ, ସାଇଡ୍ରେ ମ୍ୟାରେଜ୍ ହଉଛେ ଏଇଟା। ସବୁ ପିଲାମାନେ ଏବେ ଚାଏ ନାସ୍ତା କରୁଛନ୍। ଲିଟୁ ଦାକେ ଦେଖିছি, ଲିଟୁ ଦା ଶୁଖି ଗଲେ ନା ପୁରା, ପ୍ରୋଗ୍ରାମ ଯେନ୍ତା କରୁଛନ୍ ଯେ। ଆମର ଡ୍ରାଇଭରକେ ଦେଖ, କାନ୍ ଟିକେ ଦେଖିଦିଅ, ୱାନ୍ ସାଇଡ୍ ଭେଦି ଦେଇଛନ୍। ଆଉ ଭିତରେ ଚାଲିଛେ ପ୍ରାକ୍ଟିସ, ଯେନ୍ତା କି ଆପଣମାନେ ଜାଣିଥିସନ୍, ସବୁବେଲେ ଆମର କିବୋର୍ଡ ମାଷ୍ଟର ପ୍ରାକ୍ଟିସ କରୁଥିସନ୍। ଚାଲିଛେ ନୂଆ ସଙ୍ଗ ପ୍ରାକ୍ଟିସ। ଆଉ ଇଆଡ଼େ ଅଛନ୍ ଆମର ଅପରେଟର ଆଜ୍ଞା। ସାଉଣ୍ଡ ସିଷ୍ଟମ ପୁରା ନୂଆ ଆକାରରେ କରିଛନ୍। ଗୋଟେ ଦିନ ବନାମା ସାଉଣ୍ଡର ସବୁ ଭିଡିଓ। ଆର୍ ସାର୍ କାଣା କରୁଛନ୍? ଲଗାଉନ୍ ଆଜ୍ଞା ଫିତା। ଖୁଲି ନି ଯିବା ଯେନ୍ତା ଲଗାବେ ଯେ। ଆଉ ଦେଖୁନ୍, ସରୋଜ କମ୍ ବ୍ୟାକ୍ କରଛନ୍, ଛୁଟିରେ ଥିଲେ ଆଜି, ପୁରା ଲମ୍ବା ଛୁଟି। ଚାଲିଛେ ଇନଷ୍ଟ୍ରୁମେଣ୍ଟ ସଜାସଜି ସବୁ। ତ ସବୁ ପିଲାମାନେ ଫ୍ରେଶ୍ ହେବା ଲାଗି ଯାଇଛନ୍, ଗୁଟେ ଗୁଟେ କରି ଆସୁଛନ୍, ଧୀରେ ଧୀରେ ସବୁ ଆସୁଛନ୍। ତ ଯେତେବେଲେ ସବୁ ପିଲା ଆସବେ, ନୂଆ ପିଲାମାନେ କେତେଟା ଆସୁଛନ୍, ସେମାନକେ ବି ଦେଖମା। ଫେର୍ ମୋର୍ ସାଙ୍ଗମାନେ ଆସୁଛନ୍ କେତେଟା। ବେଶୀ ଗୁଡ଼ାକ ଜିନିଷ୍ ଚେଞ୍ଜ ହେଇଗଲା ନା, ଟିକେ ଅଲଗା ଅଲଗା ଲାଗୁଛେ, ନୂଆ ନୂଆ ଟିକେ ଯେନ୍ତା ଲାଗ୍ସି ସେନ୍ତା ଲାଗୁଛେ ଟିକେ। ମାନେ ସାଉଣ୍ଡ ସିଷ୍ଟମ, ଫିର୍ ପିଲାମାନେ ବି କେତେଟା ଚେଞ୍ଜ ହେଇଛନ୍। ଆର୍ ପୁରୁଣା ସାଙ୍ଗସାଥି ମାନେ କେତେଟା ନି ଆସବାର୍, ଛୁଟିରେ ଅଛନ୍ ଏନ୍ତା ଲାଗୁଛେ। ତ ଦେଖମା କିଏ କିଏ ଆସୁଛନ୍ ଯେ, ପିଲାମାନଙ୍କୁ ପଚରାମା କେନ୍ କେନ୍ ଏରିଆରୁ ଆସୁଛନ୍ ସେମାନେ। ଫ୍ରେଣ୍ଡସ୍, ଏବେ ଆମେ ଦେଖୁନ୍ ପଛଆଡ଼େ ଇଟା ଆମର୍ ମନୀଷ ଡ୍ରାଇଭର ଯାଇଛନ୍ ସିଆଡ଼େ ପାଣି ଖୋଜି ଖୋଜି ପୁରା, ମାନେ ଇଟା ପିଇବା ଲାଗି ପାଣି ଟିକେ ଅସୁବିଧା ଅଛେ ଇନ, ଯେନ ଅଛୁ ଆମେ। ଗୁଟେ ନ ଆମେ ପାଣିଟା ଆନଲୁ ଯେ ସେ ନର୍ ପାଣି ପୁରା ସ୍ମେଲ୍ ହଉଥିଲା, ସେ କାଣା ବ୍ଲିଚିଂ ପାଉଡର କାଣା ଡାଲସନ୍ ଯେ। ଆଉ ଇନ ଆସିଛୁ, ଇନଟା କେନ୍ତା ଲାଗ୍ବା ଯେ। ଟାଇମ୍ ଥିଲା ଯେ ଫ୍ରେଣ୍ଡସ୍, ପୁରା ମାନେ ପାଣି ଘିନି କରି ପିଉଥିଲୁ, ପୁରା 10 ଟଙ୍କିଆ ପାଣି ବୋତଲ, ଯେନ୍ଟା 20 ଟଙ୍କିଆ ପାଣି ବୋତଲ। ଏବେ ଟାଇମ୍ ଏତ୍କି ଖରାପ ହେଇଗଲାନ ଯେ ପୁରା ମାନେ ଯେନ ପାଣି ମିଲୁଛେ ସେନଟା ପିଇବାର ପଡୁଛେ। ମାନେ ଏତେ ଭାବ, ମାନେ ଡାଇରେକ୍ଟ କହେ ସିନା ଗରିବ ହେଇଯାଇଛେ ପୁରା ମୁଇଁ। ମାନେ ଚ୍ୟାନେଲ୍ ବି, ଆକ୍ଚୁଆଲି ଚ୍ୟାନେଲ୍ ବି ଆପଣମାନେ ଭାବୁଥିବେ ଯେ ଚ୍ୟାନେଲ୍ରୁ ପଇସା ଏଟା ଆସୁଛେ, କିଛି ନି ଆସବାର, ପୁରା ଛୁଚାଟା ଜାନଲେ କି ନି। ଚ୍ୟାନେଲ୍ ମନିଟାଇଜେସନ୍, ଏଟା କାଣା ବଲସନ୍, ମନିଟାଇଜେସନ୍ କରିଥିଲି ତ ସେଟା କ୍ୟାନସଲ୍ ହେଇଗଲା ପୁରା। ତ ସେଟା କାଣା ଏଲକେଏମ୍ ସାର୍ ବି ଆସିଥିଲେ, ତାଙ୍କେ ପଚରାଲି ଯେ କାଣା ଗୋଟେ କହିଛନ୍, ସେଟା ଇ କରବାର୍ ପଡ଼ବା ବୋଲି, କରି ଦେଖମା। ତ ଇନୁ ବି କିଛି ପଇସା ପତର୍ ନି ମିଲବାର୍, ପୁରା ଗରିବ କେ ଗରିବ ଜାନଲେ କି ନି। ଏଟା ହେଥିର୍ ଲାଗି ଏକା ଫିର୍ ରିଟର୍ନ କରବାର୍ ପଡ଼ବା ମା ମେଲୋଡ଼ିକେ। ଏଇନା ହେଥିର୍ ଲାଗି ଜଏନିଂ କରିଛେଁ। ପୁରା ମନି ପ୍ରୋବ୍ଲେମ୍ ବୋଇଲେ ଜାଣିଥିବେ ଆପଣମାନେ ତ, ଯେନ୍ମାନେ କଣ୍ଟିନ୍ୟୁ ବ୍ଲଗ୍ ଦେଖୁଛନ୍, ଆପଣମାନେ ଜାଣିଥିବେ କେନ୍ତା ପରିସ୍ଥିତି ଚାଲିଛେ ଯେ। ତ ପାଣି ଆନିକରି ଆସନ୍, ପହେଲା ପାଣି ପିମା। ଆଉ ଭାଇଟେ ଆସିଛନ୍, ଭାଇକେ ଭେଟି ଦେଇଛେ। ଭାଇ, କାଣା ତମର୍ ନାଁ? ଭୂପେଶ ସୁନାନୀ। କେନ୍ ଏରିଆ ତମେ? ଏଇଟା ବରଗାଁ ଶିଳ୍ପୀ ମେଲୋଡ଼ିର ମେମ୍ବର ଗୋଟେ ଆସିଛନ୍। ହଁ, ତ ଆମର୍ ପିଲର୍ ଜଣେ ଛୁଟିରେ ଅଛନ୍, ତ ଶିଳ୍ପୀ ମେଲୋଡ଼ିର ଏଇଟା ମେମ୍ବର ଆସିଛନ୍। ତ କାଣା କି ବେଶୀ ମୌସମ ଟିକେ ଖରାପ ହଉଛେ ଏବେ, ମାନେ କଣ୍ଟିନ୍ୟୁ ରିସେଣ୍ଟଲି ଏବେ ବେଶୀ ପ୍ରୋଗ୍ରାମ୍ କଲେ ମିନିମମ୍ ବି 35ଟା ଖଣ୍ଡେ ହେଇଯିବା। ଯେତେବେଲେ ଷ୍ଟାର୍ଟିଂ କଲେ ଗଣେଶ ପୂଜାରୁ, ନାଇଁ କେଁ? କେତେଟା ହେବା ପ୍ରୋଗ୍ରାମ୍? 35ଟା ନାଇଁ ହେବା କି? 30-35ଟା ଗଣେଶ ପୂଜାର? ଗଣେଶ ପୂଜାର? 40ଟା ହେଲା ନା ହୋ। 40ଟା ହେଇଗଲା ନା? ଆରୁ 40। ମୁଇଁ ଛୁଟିରେ ଥିଲା ତ କାଣା ଜାନବି। ତ 40ଟା ପ୍ରୋଗ୍ରାମ୍ କଲେ ତ କେତେ ଜଣ ଏବେ ମାନେ ଛୁଟିରେ ଅଛନ୍, ତ ନୂଆ ନୂଆ ପିଲାମାନେ ଆସିଛନ୍ ତାକନ୍ ଜାଗାରେ। ଯଦି ଆପଣମାନେ ବି ଯଦି ଜଏନିଂ ଏକ କରନ୍ ଆଜ୍ଞା ଆପଣ, କିଛି ଟେନସନ୍ ନେବାର୍ ନି ନା, କ୍ୟାମେରା ମୋର୍ ଆଡ଼େ ଅଛି। କରନ୍ ଆଜ୍ଞା, କରନ୍, ବିନ୍ଦାସ କରନ୍। ତ ଆମେ ଆସିଛୁ ଇଟା ଟିକେ ପାଣି ପିଇବା ଲାଗି ଆସିଛୁ ଆମେ। ପୁରା ପାଣି ଖୋଜି ଖୋଜି ପୁରା ସେ ମୂର୍ଠାରୁ ଇ ମୂର୍ଠା ତକ୍ ଆସିଲୁ। ତ ପାଣି ଟିକେ ପିଇବା ଲାଗି ଦାଦା ଯାଇଥିଲେ, ମନୀଷ ଦାଦା ଯାଇଥିଲେ, ଭାଇ ଯାଇଥିଲେ, ଆନଲେ ପାଣି, ମୁଇଁ ସୁଟିଂ କରିଥିଲି। ତ ଆହୁରି ବି ପିଲାମାନେ ଅଛନ୍, ଯଦି ଆଜି ସୁଟିଂ ନାଇଁ କରିପାରିଲି, ମାନେ କାଲି ସୁଟିଂ କରିଦେବି। ହଁ। ତ ଫ୍ରେଣ୍ଡସ୍, ଏବେ ଆମେ ଜଷ୍ଟ ଏବେ ଏକା ଗାଧଲୁ ଆଉ ଏଇଟା ଟିକେ ବସିଛୁ ଆମେ। ଡ୍ରାଇଭର ଦା ଅଛନ୍ ଇନ। ଡ୍ରାଇଭର ଦା ଆମେ କରି ଏବେ ଜଷ୍ଟ ଗାଧି କରି ଆସିଲୁ, ଇନ ଟିକେ ବସିଛୁ, ଟିକେ ଟାଇମ୍ ପରେ ବରାତି ବାହାରମୁ। ତ କହୁଥିଲେ ଜଲ୍ଦି ଖାନା ଖାଇକରି 1-2 ବଜେ ଆଡ଼େ ବାହାରମୁ ବୋଲି କହୁଥିଲେ। ତ ଟିକେ ଟାଇମ୍ ପରେ ବାହାରମୁ, ସେଥିଲାଗି ଟିକେ ଜଲ୍ଦି ଅପଲୋଡ଼ କରିଦେଉଛେଁ ଭିଡ଼ିଓ। ବାକି ପିଲାମାନେ କାହିଁକି ବୋଲେ ସବକେ ଦେଖାଇ ବୋଲତେ ନୂଆ ପିଲାମାନେ ବେଶୀ ଆସୁଛନ୍, ତ ଦେଖାଇ ବୋଲତେ ସବୁ ଇଆଡ଼େ ସିଆଡ଼େ ଯାଇଛନ୍। ତ କିଏ ବି ନି ଗାଧେଇଥିବେ, ଏବେ ଯାଇଛନ୍ ସବୁ ଗାଧବା ଲାଗି। ତ ଆଜି ନି ହେଲେ ବି କାଲକେ ଅପଲୋଡ଼ କର୍ମା ଆଉ ଛାଡ଼ିଦେମା, ପିଲାମାନକେ ଦେଖିଦେବେ କାଲକେ। ପ୍ରୋଗ୍ରାମ୍ ତ ଆମର କଣ୍ଟିନ୍ୟୁ ଅଛେ। ତ କାଲି ଦେଖିଦେବେ ବାକି ଲୋକକେ। ଆଜି ମୁଇଁ ଜଲ୍ଦି ଟିକେ ଛାଡ଼ି ଦେସି, ଯଦି ଯିଏ ବି ଆଖେ ପାଖେ ଅଛନ୍ ସବେ ଆସବେ ଆଉ ପ୍ରୋଗ୍ରାମ୍ ଦେଖିକରି ଏନ୍ଜୟ କରିପାରବେ। ତ ଫ୍ରେଣ୍ଡସ୍, ଟାଇମ୍ ହେଇଗଲା ଭିଡ଼ିଓ ଅପଲୋଡ଼ କରବାଟା, କେଁ କାଜି କି ଏବେ ଟିକେ ଟାଇମ୍ ପରେ ଖାନା ଖାଇଲା ପରେ ଆମେ ବରାତି ବାହାରମୁ, 1-2 ବଜେ ଆଡ଼େ ବରାତି ବାହାରବେ। ତ ଟାଇମ୍ ହେଇଗଲା ନା, ଯେତେ ଜଲ୍ଦି ଭିଡ଼ିଓ ଅପଲୋଡ଼ କରବି ସେତ୍କି ଜଲ୍ଦି ଆପଣମାନେ ଦେଖିପାରବେ। ଆର୍ ଯେତେ ଆଖେ ପାଖେ ଲୋକମାନେ ରହେସନ୍ ସେତେ ଲୋକ୍ ଆପଣମାନେ ଆସିପାରବେ, ଦେଖି ଆସିପାରବେ, ଏନ୍ଜୟ କରିପାରବେ। ସେଥିଲାଗି ମୁଇଁ ଜଲ୍ଦି ଅପଲୋଡ଼ କରଛେଁ ଆଜି ଭିଡ଼ିଓରେ। ଟିକେ ମାନେ ସର୍ଟ ହେଲା ଭିଡ଼ିଓ, ଆଜି ଲାଗି ଏତ୍କି ଏକା। ବାକି ପିଲାମାନକେ ସୁଟିଂ କରିବି ଭାବିଥିଲି, ସବୁ ପିଲାମାନେ ଗାଧେଇ ଯାଇଛନ୍ ଇଆଡ଼େ, ତ ଲେଟ୍ ହେଇଯିବା ସେ ପିଲାମାନକେ ଯଦି ଜଗଲି ବେଲେ, କାଲି ଏକା ସେ ପିଲାମାନକେ ମୁଇଁ ଦେଖିଦେବି। ଆଉ ଆମେ ଆଜି ଇଟା ଅଛୁଁ ପାଇକମାଲ ଏରିଆ, ଇଟା ଝିଟିକିରେ। ତ ଇଟା ବରଗଡ଼ ଡିଷ୍ଟ୍ରିକ୍ଟରେ ଅଛେ। ଆଉ ଆମେ ଇନୁ ବରାତି ଯିମୁ ଏସ୍ ରାମପୁରକେ। ତ ଆପଣମାନେ ଇନ ଆଉ ସେନ ଯେତେ ଆମର୍ ଫ୍ୟାନ୍ ମାନେ ଅଛନ୍, ଆମକେ ସପୋର୍ଟ କରବାର୍ ଅଛନ୍, ଆମକେ ଭଲ୍ ପାଇବାର୍ ଅଛନ୍, ଆପଣମାନେ ସବେ ଆସବେ, ଦେଖବେ, ଏନ୍ଜୟ କରବେ, ଫୁଲ୍ ମସ୍ତି କରବେ। ତ ଆଜି ଭିଡ଼ିଓରେ ଏତ୍କି ଏକା, ମୁଇଁ ସୁଟିଂ କରିପାରିନି। ତ ମିଲମା ନେକ୍ସଟ ବ୍ଲଗ୍ରେ। ଜୟ ମା ଲଙ୍କେଶ୍ୱରୀ, ଜୟ ମାଣିକେଶ୍ୱରୀ, ଜୟ ମା ସମଲେଶ୍ୱରୀ।